ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଦେଶର ପାଞ୍ଚଟା ଶ୍ରେଷ୍ଠ ବିକଶିତ ରାଜ୍ୟ ଭିତରେ ଓଡ଼ିଶାକେ ରଖବାରଟା ରାଜ୍ୟ ସରକାରଙ୍କର ଲକ୍ଷ୍ୟ ରହିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଇଣ୍ଡିଆନ୍ ଚେମ୍ବର୍ସ ଅଫ୍ କମର୍ସ ଆର୍ ଲଘୁ ଉଦ୍ୟୋଗ ଭାରତୀ ତରଫୁ ଗଲାକାଲି ଭୁବନେଶ୍ୱରଠାନେ ହେଇଥିବାର ବିକଶିତ ଓଡ଼ିଶା ସମ୍ମିଳନୀଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, କୃଷି, ଶିଳ୍ପ ଆର୍ ସାମାଜିକ ବିକାଶ ବିକଶିତ ଓଡ଼ିଶାର ମୁଖ୍ୟ ଆଧାର ହେବା। ସମୃଦ୍ଧ ଓଡ଼ିଶା ଗଠନ ଲାଗି ଆମକୁ ସବୁ କ୍ଷେତ୍ରଥି ଦକ୍ଷତା ହାସଲ କରବାର୍କେ ପଡ଼ବା। 2047 ବେଲକେ ଓଡ଼ିଶାନୁ ସହରୀକରଣ 60% ହେବା। ଖଣିଜ ସମ୍ପଦର ବ୍ୟବହାର କରିକରି ରାଜ୍ୟକେ ଶିଳ୍ପ ସମୃଦ୍ଧ କରବାର ସହେତେ ଉତ୍ପାଦନର କେନ୍ଦ୍ରସ୍ଥଳ କରବାର ଚେଷ୍ଟା ଜାରି ରହିଛେ ବୋଲି ଓଡ଼ିଶାର ଅଭିବୃଦ୍ଧି ଇଞ୍ଜିନକୁ ସଶକ୍ତ କରିବା ଶୀର୍ଷକ ଆଲୋଚନା ଚକ୍ରଥି ଭାଗ ନେଇକରି ମୁଖ୍ୟମନ୍ତ୍ରୀ କହିଛନ୍। ରାଏଜ୍ୟେ ଡ୍ରଗ୍ସ ଆର୍ ଅଲଗା ନିଶା ଦରବ ବ୍ୟବହାର, ଚୋରା ଚାଲାଣ ଆର୍ ବିକ୍ରିକେ ଆୟତ୍ତ କରବାର୍ ଲାଗି ପ୍ରଶାସନ ତରଫୁ ସେପ୍ଟେମ୍ବର 1 ତାରିଖ ଆଏବା ସୋମବାର ଠାନୁ ଅପରେସନ ପ୍ରହାର ମୂଲ କରାଯିବା। ଅବକାରୀ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କର ଅଧ୍ୟକ୍ଷତାଥି ଗଲାକାଲି ଭୁବନେଶ୍ୱରଠାନେ ହେଇଥିବାର ଗୁଟେ ଉଚ୍ଚସ୍ତରୀୟ ବୈଠକଥି ନିଷ୍ପତ୍ତି ନିଆଯାଇଛି। ବୈଠକର ସୂଚନା ଅନୁସାରେ ଅପରେସନ ପ୍ରହାର ଜରିଏ ସାରା ରାଏଜ୍ୟେ ନିଶା କାରବାର ଆର୍ ନିଶା ବ୍ୟବହାରକେ ନେଇକରି ଧରପଗଡ଼ କରାଯିବା। ନିଶା ନିବାରଣ ଲାଗି ଫି ଜିଲ୍ଲାନ ଗୁଟେ ଲେଖା ମଡେଲ ନିଶା ନିବାରଣ କେନ୍ଦ୍ର ଥାପନା କରାଯିବା। ଇ ଅବସରେ ମନ୍ତ୍ରୀ ଶ୍ରୀ ହରିଚନ୍ଦନ ନିଶା ନିବାରଣ, ନିଶା ବେପାରୀମାନକୁ ଧରବାର୍ ଲାଗି ଖାସ୍ ରଣନୀତି ଅପନାବାର ସହେତେ ପ୍ରଯୁକ୍ତି ବିଦ୍ୟାର ବ୍ୟବହାର କରବାର୍ ଲାଗି ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ଦିନର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୋକର ସଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 125 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ଭିଲ୍ ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍, ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ଆଏବା କାଏଲ୍ ରାତିର 8 ବଜେ ଆଞ୍ଚଲିକ ଭାଷାନ୍ତରଣ ଫେର୍ ଘାଏ ପ୍ରସାରଣ କରାଯିବା। ସଂସଦ ଭବନନୁ ଖୁବ୍ ଜଲଦି ପୁରୀ ରଥଯାତ୍ରାର ତିନ୍ହି ରଥର ଚକା ଥାପନା କରାଯିବା। ଗଲାକାଲି ଲୋକସଭା ବାଚସ୍ପତି ଓମ୍ ବିର୍ଲା ଶ୍ରୀମନ୍ଦିରକେ ଦର୍ଶନ ଲାଗି ଯାଇଥିବାର ବେଲେ ଶ୍ରୀମନ୍ଦିର ପ୍ରଶାସନ ତରଫୁ ଇ ବାବଦେ ତାଙ୍କୁ ଗୁଟେ ପ୍ରସ୍ତାବ ଦିଆଯାଇଥିଲା। ବାଚସ୍ପତି ଶ୍ରୀ ବିର୍ଲା ପ୍ରସ୍ତାବ ଗ୍ରହଣ କରବାର ସହେତେ ଖୁବ୍ ଜଲଦି ଇ ଦିଗେ ପଦକ୍ଷେପ ନିଆଯିବା ବୋଲି ଶ୍ରୀମନ୍ଦିର ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ସୂଚନା ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନନୁ ଚାଲିଥିବାର 2 ଦିନିଆ ସଂସଦ ଆଉ ରାଜ୍ୟ ବିଧାନସଭା ଅନୁସୂଚିତ ଜାତି ଆର୍ ଜନଜାତି କଲ୍ୟାଣ ଜାତୀୟ ସମ୍ମିଳନୀ ଆଏଜ୍ ଉଦଯାପିତ ହେବା। ଉଦଯାପନୀ ଅଧିବେଶନଥି ରାଜ୍ୟସଭା ଉପାଧ୍ୟକ୍ଷ ହରିବଂଶ, ଲୋକସଭା ବାଚସ୍ପତି ଓମ୍ ବିର୍ଲା, ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ବିଧାନସଭା ବାଚସ୍ପତି ସୁରମା ପାଢ଼ୀ, ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆର୍ ଅଲଗା ମନ୍ତ୍ରୀମାନେ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ଓଡ଼ିଶା ଗସ୍ତଥି ଆସିଥିବା ଶ୍ରୀଲଙ୍କାର ଅଧିକାରୀମାନେ ଗସ୍ତର ଶେଷ ଦିନେ ଗଲାକାଲି ଚିଲିକା ବୁଲିଥିଲେ। ସୂଚନା ଆର୍ ଲୋକସମ୍ପର୍କ ବିଭାଗ ତରଫୁ ସବୁ ଅଧିକାରୀ ଆର୍ ବୈଦେଶିକ ମନ୍ତ୍ରଣାଳୟର ଅଧିକାରୀମାନଙ୍କୁ ସମ୍ବର୍ଦ୍ଧିତ କରାଯାଇଥିଲା। ଓଡ଼ିଶା ଗସ୍ତ ସମୟଥି ରାଜ୍ୟବାସୀଙ୍କର ଅତିଥି ସତ୍କାର, ଖାନପାନ, କଲା, ସଂସ୍କୃତି ଆର୍ ଐତିହ୍ୟକେ ନେଇକରି ଶ୍ରୀଲଙ୍କା ଅଧିକାରୀମାନେ ଖୁବ୍ ପ୍ରଶଂସା କରିଥିଲେ। ଏ ଅବସରେ ଭାରତୀୟ ସଂସ୍କୃତି, ଲୋକର ଫି ଦିନିଆ ଜୀବନ, ବିପତ୍ତି ସମୟଥି କାମ କରବାର ଶୈଳୀ ବାବଦେ ବହୁତ କିଛି ଶିଖି ପାରିଛନ୍ ବୋଲି ଅଧିକାରୀମାନେ କହିଛନ୍। ଓଡ଼ିଶା ରାଜ୍ୟ ଅଭିଲେଖାଗାରଠାନେ 87ତମ ସଂସ୍କୃତି ଚର୍ଚ୍ଚା ସମାରୋହ ହେଇଯାଇଛି। ଇ ଅବସରେ ଓଡ଼ିଶା ଅସ୍ମିତାର ଅନ୍ତସ୍ୱର ଶୀର୍ଷକ ଗୁଟେ ଆଲୋଚନା ଚକ୍ର ହେଇଥିଲା। ମୁଖ୍ୟ ବକ୍ତା ଭାବେ ସ୍ତମ୍ଭକାର ଆର୍ ଲେଖକ ପ୍ରଫେସର ଦେବେନ୍ଦ୍ର ନାଥ ରାଉତ ଯୋଗ ଦେଇକରି ଓଡ଼ିଶାର ବରପୁତ୍ରମାନଙ୍କର ଜୀବନୀ ଉପରେ କହିଥିଲେ। ସମ୍ବଲପୁର ସହରେ ଆଜ୍ ପଥ ଉତ୍ସବ ଆୟୋଜନ କରାଯାଇଛି। ସମଲେଶ୍ୱରୀ ମନ୍ଦିର ପାଖେ ଥିବା ରିଭର ଫ୍ରଣ୍ଟନୁ ସକାଲର 6 ବଜାନୁ ଯୋଗ, ଜୁମ୍ବା, ଝୁଟି, ରଙ୍ଗୋଲି ସହେତେ ଖାଦ୍ୟ ପସରା ଭିଲ୍ ଲାଗିଛେ। 17 ବଛରନୁ କମ୍ ସାଫ୍ ଫୁଟବଲ ଚମ୍ପିଆନସିପ୍‌ଥି ଭାରତର ମହିଳା ଦଲ ଚମ୍ପିଆନ ହେଇଛେ। ଭୁଟାନନୁ ଚାଲିଥିବାର ଚମ୍ପିଆନସିପ୍‌ଥି ଗଲାକାଲି ଭାରତ 5-0 ଗୋଲଥି ନେପାଲକେ ହରେଇଛେ। ପାନିପାଗ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଉତ୍ତର ଓଡ଼ିଶା ଉପକୂଳନ ଗୁଟେ ଘୂର୍ଣ୍ଣିବଳୟ ହେବାର ସମ୍ଭାବନା ରହିଛେ। ଇତାର ପ୍ରଭାବଥି ଆଏବା କାଏଲଠାନୁ ସେପ୍ଟେମ୍ବର 3 ତାରିଖ ତକ୍ ରାଜ୍ୟର ବଡ଼ଭାଗି ଜାଗାନୁ ଜବର ବର୍ଷା ଲାଗି ରହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ଦେବଗଡ଼ ସହିତେ 20ଟା ଜିଲ୍ଲାନୁ ଚଡ଼କ ମାରବାର ସହିତେ ଜବର ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି ରହିଛେ। ସେଆଡ଼େ ହୀରାକୁଦ ଜଲଭଣ୍ଡାରର ସବୁ ଗେଟ୍ ଗଲା କାଲିଠାନୁ ବନ୍ଦ କରି ଦିଆଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।